Welcome to my mini vlog. आज हम आए हैं ମାଛ ଧରନେ, ମାଛ, ମାଛ। ଦେଖ ଗାଇସ୍, ମାଛ କେତେ ଖଉସା ମାଛ ଧରଛେ ଦେଖବ। ଏ ଦେଖ, ଖଉସା ମାଛଟେ ବଡ଼ଟେ। ଆରୁ ଛେଦାମୁ ନୁହେଁ ଛେଦାମୁ। ଦେଖ, ଏଟା ଆଇଛୁ ମାଛ ଧରି, ପାନିକେ ଢୁକୁଛେଁ, ଏଟା ଦେଖ। ମାଛ ହୋ ଗାଇସ୍, ମାଛ। ଦେଖ ମାଛ, ମାଛ, ମାଛ ଦେଖ। ମାଛ ଧରି ଆଇଛୁ ଏଟା। ମାଛ ଧରି ଆଇଛୁ ଏଟା। କେତେ ପାନି ଅଛେ ଦେଖଲ, ଏଟା ଛେଦାମୁ। ତମେ ବି ମାଛ ଧରବ କାଁ? ଆସ, ଆସ, ଆମର୍ ସେ ମାଛ ଧରବ ବୋଲେ ଆସ। ଏ ଦେଖ ମାଛ, ମାଛ ଧରି ଆଇଛୁ ଦେଖ। ଏଟା ହଉଛେ ବନ୍ଧ, ବନ୍ଧଟେ ମାଛ ଧରି ଆଇଛୁ। ମାଛ ଧରିକିନି ଆଜି ଖାଇମୁ କଚ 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 କଚ। Sorry ass DJ. ଇଟା ଆମର୍ ଗାଁ ଛୁଆଟେ କେନ୍ତା ମାଛ ଛେଦାଉଛେ ଦେଖ। ପୁରା ରସ ରସ ଆଜି ମାଛ ଖାଇମୁ। ପୁରା ଛେଦାଉଛେ ଦେଖ। ଆହାରୁ ଚାପିକି ପାନି ଅଛେ, ଆହାରୁ ଚାପିକି ନୁହଁ। ଏ ଦେଖ, ଇଟା ଆମର୍ ଯୁଡ଼େ ହିରୋ ମାଛ ଧରବାର୍ ଲାଗି ଅଛନ୍ ଦେଖ। ଦେଖ, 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 ତାମଡ଼ି ଯାଉଛେ ମାଛ। ଓ ଦେଖ ଗାଇସ୍, କେଡ଼େ ମାଛ ଧରିଛେ ପୁଟିଆଟେ। ପୁଟିଆ ମାଛଟେ ଧଇଲା ହୋ। ଏ ଯେ ଆମର୍ ଇନ ମାଛ ଛେଦେଇ ଛେଦେଇ ତାର୍ କୁଢ଼ାତେ ନିହାଲ ହେଇଗଲାନ ହୋ। ଆମର୍ ସାଙ୍ଗେ ମାଛ ଧରବାର୍ ଲାଗି ଚାହୁଁଛ ବୋଲେ ଜଲଦି ସବସ୍କ୍ରାଇବ କର। ଏ ମାଛ ଧରୁଛେ ଦେଖ, କେତେ ଘାଏ ପଲାଲାନ ହେ ଦେଖ, ଲାଜେ ହେଇନି। ଏଟା ଆମର୍ ହେଡମାଷ୍ଟର, ହେଡମାଷ୍ଟର ପଲାଲା। ଇଏ ଦେଖ, ମାଛ ଧରୁଛେ ପାଞ୍ଚି ପିନ୍ଧିକି ହୋ, ପାଞ୍ଚି। ଆଉ ଗୁଟେ ଦେଖ, ଧାନ ଦାଉଛେ। ତମର ଆକାଶ ଗୁରୁ ଧାନ ଦାଉଛନ୍ ଦେଖ। ପରିସ୍ଥିତି ପଡ଼ିଗଲା ହୋ, ଧାନ ଦାଉଛେ। ଦେଖ, ଧାନ ଦାଉଛେ, ମୁହଁ କଲିଆ ହେଇଗଲାନ ଧାନ ଦେଇ ଦେଇ। ଇଏ ତା ଗୁଟେ ଦେଖ, ମାଛ ଛେଦେଇ ଛେଦେଇ ତାର ଦାଁତ ଯାକ କୁହି ଗଲାନ ହୋ। ଓ ମାଛ ଦେଖ, ଛେଦ, ଛେଦ, ଜଲଦି ଛେଦ, ଜଲଦି, ପୁରା ଜୋରଟେ ପାନି ଅଛେ। ଏ ଦେଖ, ଇଏ କାନା ଚପଲ ଚପଲ ହଉଛେ, ତୋର ଚପଲ କିଏ ନେଇ ଯାଉଛେ କାଁ? ମାଛ ଧର ଜଲଦି ମାଛ। ଏ ଦେଖ, ସେ ବଲଦ ଚରାଉଛେ, ବଲଦ। ବଲଦ ଚରାଉଛେ, ପଲାଉଛେ, ଲାଜେ ଲାଜେ ହେଇ ପଲାଉଛେ, ଲାଜେ ଲାଜେ ହଉଛେ। ଏ ଲଟା ତଲକେ ଗଲାନ, ଲଟା ତଲକେ। ଇଏ ଗୁଟେ ଦେଖ, ମାଛ ଛେଦାଉଛେ ଦେଖ, ଗବଲ ଗବଲ ପାନି ପଡୁଛେ। ମାଛ ଛେଦେଇ ଦଉଛେ, କାଁ କରବ, ନିହାଲ ହେଇଗଲି ବୋଲଛେ। କାଁ ନିହାଲ ହେଇଗଲୁ? ଛେଦା, ଛେଦା ଜଲଦି ସେ ଦେଖ, କେନ୍ତା ହଉଛେ ଦେଖ। ମାଛ ଛେଦାବା ଜାଗାରେ ଇଏ ଧାନ ଦାଉଛେ ହୋ। ମୋର୍ ବୁଆ ହାନବା ବୋଲଛେ ନହେଲେ। ଇଟା ଗୁଟେ ଦେଖ, ଇଏ କାଁ ଲଟାରେ ଖେସରେଇ ହଉଛେ। ଦେଖ, ଦେଖ। ମାଛ ଛେଦେଇ କେତେ ମାଛ ଧରି ଦେଇଛୁ ଦେଖ। ଏ ଦେଖ ଗାଇସ୍। ୟା ଦେଖ ପୁଟିଆ, ବଡ଼ ବଡ଼ ପୁଟିଆ ଦେଖ, ମାଛ ଧରୁଥିବା ଲୋକ ଯାକ। ଏ ଦେଖ ହେଡମାଷ୍ଟର। ଏ ଦେଖ ଧାନ ଦାବ। ଏ ଦେଖ କେତେ ମାଛ ଦେଖ। ମାଛ ଦେଖ ଗାଇସ୍। ଏ ଦେଖ ମାଛ। ମାଛ। ଦେଖ ମାଛ। କେଡ଼େ କେଡ଼େ ପୁଟିଆ ଦେଖଲ? ଗାଡ଼ି ଫାଟି ଯାଉଛି। ପୁଟିଆ ଦେଖ ଗାଇସ୍। ପୁଟିଆ ଦେଖ, ଏଇଟା ପୁଟିଆ ଦେଖ। ପୁଟିଆ, ପୁଟିଆ ଦେଖ ଗାଇସ୍। ଆହାରୁ ମାଛ ଧରି ଯିମୁ ହୋ, ଆହାରୁ ଗୁଟେ ଡୁଡ଼ାକେ। କେତେ କେତେ ମାଛ ଦେଖ, ବସ୍ତା ଧରିକି ଆଇଲାନ ଜୁଗୁରେଇକି ନବା ଲାଗି। କେଡ଼େ ବସ୍ତା ଆନୁଛେ କି, ଯେତେ ମାଛ ନାଇଁ ସେତେ ବସ୍ତା ଧରିକି ଆଇଲାନ। ସ୍ଲାସ୍ ପିନ୍ଧିଛେ, ପେଣ୍ଟ ପୁଟା ନାଇଁ ନ ସେ। ଦେଖ, ଦେଖ। ଦେଖ, ଦେଖ। ଏ ମାଛ ଡେଗି ଡେଗି ପଲାଉଛେ, ମାରି ଦେ, ହେଟା ଟଣ୍ଟି ଚିପି ଦେ। ମାଛ ଧରି ନାଇଁ ଜାନବା। ଧର, ଧର, ମାଛ ଧର, ମାଛ। ଆଉ ଗୁଟେ ଡୁଡ଼ାକେ ଛେଦେଇ ଯିମୁ ହୋ, ଇଟା ଦେଖ କେତେ ମାଛ। ଦେଖ, ଦେଖ, ମାଛ। ପୁଟିଆ ଦେଖ, କେଡ଼େ ପୁଟିଆ ଆଜି ତୋର ଖାଇଦେମୁ କଚ କଚ। ଦେଖ, ଦେଖ, ଇଟା ହେଲା ଦେଖ ପୁଟିଆ। ଏତ୍କି ହୋ, ଏତ୍କି ନ ମାଛ ଧରିଛୁ। ଆଉ ଗୁଟେ ନିଏ ଛେଦେଇ ଗଲେ ସେନଟା ହିଁ ଦେଖାମୁ ହୋ, ଇ ହେଡମାଷ୍ଟର ବନ୍ଦ କର ବୋଲୁଛେ କ୍ୟାମେରା। ଦେଖନ୍ତୁ, ମାଛ ଧରୁଛନ୍ତି, ଏବେ ଛେଦେଇ ସାଇଲୁନ ମାଛ। ଦେଖ, ମାଛ ଧରୁଛନ୍ତି। ଏ ଦେଖ, ହେଡମାଷ୍ଟର ମାଛ ଧରୁଛେ। ଏ ଦେଖ, ଦେଖ, ଏଇନେ ମାଛ, ମାଛ। କେତେ ମାଛ, ତମେ ବି ଧରି ଆଇବ, ଏଇଟା ପିଙ୍ଗଲା ବେଡ଼ା ହୋ। ଓ ଦେଖ, କେଡ଼େ ମାଛ। କେଡ଼େ ମାଛ ଦେଖ ଧରିଛନ୍ତି। କେଡ଼େ ମାଛ ଦେଖ, ଏଇଟା କାଁ ଲଟାକେ ଢୁକାଉଛେ ମାଛ ଦେଖ। ମାଛ, ମାଛ, ମାଛ ଦେଖ। କେଡ଼େ କେଡ଼େ ମାଛ ଦେଖ, ଶୁଇଛନ୍ ଦେଖ। ଶୁଇଛନ୍, ଶୁଇଛନ୍ ଦେଖ। କାଉ, କାଉ। ଦେଖ, ଦେଖ, କେତେ କୌସା ହୋ। ଆମେ ଆର୍ ପେଟ ପୁରି ଯିବା ଆଜି ମାଛ ଦେଖିକି। ଜିଆଁ ଜିଆଁ ମାଛ, ମାଛ ରେ ମାଛ। ଇନ ଗୁଟେ, ଇନ ଗୁଟେ ଦେ ଅଲି। ଅଲି, ଅଲି, ଇନ ଗୁଟେ ଦେ। ମାଛ ମୋର୍ ଗୁଡ଼େ କଦରେଇ ଦଉଛନ୍ ହୋ ମାଛ। ଏ ଦେଖ, ଏ ଧଇଲା ଅଲି। ଏ ସଲିଅ ଦେଖ ତ, ସେ ଅନାରେ ଇଞ୍ଚି ହୋ। ମାଛ, ମାଛ, କେତେ ନେବ ମାଛ? ଏ ଦେଖ ମାଛ, ମାଛ, ମାଛ ଏମାନେ ଧରୁଛନ୍। ହେତ୍କି ହୋ, କେତେ ଦେଖାମୁ, କେତେ ଭିଡିଓ ବନାମୁ। ଚାପି ମାଛ ପାଇଛୁ ହୋ ଆଜି। ହଁ, କେତେ ମାଛ ନେବୁ ହୋ? ଇଟା ଗୁଟେ ଡୁଡ଼ାକେ ଛେଦେଇ ଆଇଛୁଁ, ସେ ଡୁଡ଼ା ମାଛ ତମକୁ ଦେଖାବି। ଦେଖ, ଇନେ ଦେଖ, ଖାଲି ଜିଆଁ ଯାକ ଅଛନ୍ ହୋ, ଇ ମୋବାଇଲ ତ ଭାଙ୍ଗି ଦେବା ହୋ, ଯେଡ଼େ ଖାଇ ଇଞ୍ଚରଉଛନ୍। ଦେଖ ମାଛ, କେତେ ମାଛ। ଦେଖ, ଇଞ୍ଚରା। ଆମେ ପାଞ୍ଚଟା ଆଇଛୁ ହୋ, ମୁଇଁ କହୁଛେଁ ଇଟା। ଆର୍ ଚାରିଟା ମାଛ ଧରୁଛନ୍। ମତେ ଦେବ କାଁ ବୋଇଲେ ନାଇଁ ଦଉ ବୋଲୁଛନ୍। ଦେଖ, ଦେଖ। ଦେଖ, କେନ୍ତା ଗପ୍, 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 ଗପ୍ କରୁଛେ ମାଛ ହୋ। ମାଛ ଚାପି ପାଇଲୁ ହୋ, ଭୁଜି କରମୁ ଆଜି ମହୁଲ ତଲେ। ହଉ, ହଉ, ହେତ୍କି ହୋ, ହେତ୍କି ମାଛଟା ଦେଖାବି। ଲାଷ୍ଟରେ ଦେଖାବି ହୋ, ଲାଷ୍ଟରେ। ଏତ୍କି ନ ମାଛ ପାଇଲୁ ହୋ, ଏତ୍କି ନ। ଦେଖ, ଏଇ ଖଉସା ଖୁସି କି ଦେଖ, ଟିକେ ଭଲସେ ଦେଖ, ଦେଖ, ଏଇଟା ମାଛ ଦେଖ, ଖଉସା ପୁଟିଆ, ଏତ୍କି ନ ମାଛ ପାଇଲୁ। ଏତ୍କିରେ ଆମେ ରଖୁଛୁ ହୋ, ନେକ୍ସଟ ଭିଡିଓରେ ଦେଖା ହେମା। ବାଏ ବାଏ। DJ Dinesh.